ନିତିଦିନିଆ ଜୀବନରେ ସବୁବେଳେ ତ ବ୍ୟସ୍ତ। ଆଜି ଟିକେ ଆମେ ଟାଇମ୍ ବାହାର କରି କରି କେସିଙ୍ଗା କରିଥିନୁ ଗସ୍ତ। ସେଟା ବି ଆମକେ ପହଲା ଦର୍ଶନ କରି ଯିବାକେ ପଡଲା ହସ୍ପିଟାଲ। ଦାଦା ଦେହ ଟିକେ ଭଲ୍ ନାଇଁ ଥେ, ଥଣ୍ଡା ହେଇଥିଲା ବୋଲିକରି ହସ୍ପିଟାଲ ଗଲା ଦେଖେଇ କରାଲା ଆଉ ଡକ୍ଟର ମେଡିସିନ ଲେଖି ସାରଲା ପରେ ଆମେ ଔଷଧ ଦୁକାନ ଗନୁ, ଔଷଧ ଧରି କରି ପଲେଇ ଆଇନୁ ମାର୍କେଟ ଭିତର ଆଡେ। ମାର୍କେଟ ଭିତର ଆଡେ ଆସିକରି ଦେଖନୁ ଯେ ଗୋଟେ ବରାତି ଚାଲିଥିଲା, ଆଉ କି ଡାନ୍ସ ରେ ବୁଆ, ନେଇ କୁହନ୍ ନେ। ତାପରେ ଆମେ ଏଇଟା ଭୋକ ଲାଗିଥିଲା ନା ଆମକେ, ତ ଆମେ ଆସିଗନୁ ହୋଟେଲକେ। ଆଉ ହୋଟେଲରେ ଆମେ ଅର୍ଡର ଦେଇଦେନୁ ଆଜି ଦୋସା। ଆରୁ ଆଜିର ଯେତେ ଖାଇବାଟା ସବୁ ଥିଲା ଦାଦାର ଆଡୁ। ତ ଆମର ପାଖେ ଦୋସା ଆସି ସାରିଥିଲା ନେ, ଆଉ ସମସ୍ତେ ଆମେ ଏଇଟା ଦୋସା ଖାଇବାର ନେ ଲାଗି ଯାଇଥିନୁ ନେ। ସତେ ବହୁତ ବଢିଆ ଲାଗୁଥିଲା ଦୋସା। ଦୋସା ଖାଇବାର ଆଇଡିଆଟା ଦାଦାର ଥିଲା। କାଁ ଯେ ବୋଇଲେ ଆମେ ତିନି ଭାଇ ଭଉଣୀ ଆଜି ଆସିଥିନୁ, ତ କହିଲା କି ଆଜି ଆମେ ସମସ୍ତେ ମିଶିକିରି ଦୋସା ଖାଇଦଉଁ। ମୁଇଁ ବି ହଁ କନି, ହେଲେ ମାର ମନ ତ ଥିଲା ସେ ସିଙ୍ଗଡ଼ା ନେ। ଲାଷ୍ଟରେ ଦାଦା ମତେ ସିଙ୍ଗଡ଼ା ବି ମାଗିଦେଲା। ସିଙ୍ଗଡ଼ା କେନ୍ତା ମିସ୍ ହେତା କୁହ ତ ଥରେ। ଦୋସା ସବୁ ଫିନିଶ କରି ସାରଲା ପରେ ସିଙ୍ଗଡ଼ାକେ ବି ମୁଇଁ ଖାଇକରି କରିଦେନି ଫିନିଶ। ତାପରେ ଆମେ ମସ୍ତ ହାତ ହୁତା ଧୁଇକରି ବାହାରି ଗନୁ ଦୋକାନରୁ। ତାପରେ ପହଞ୍ଚି ଗନୁ ଫ୍ୟାନ୍ସି ଷ୍ଟୋରକେ। ଆମର କିଛି ସାମାନ କିଣିବାର ଥିଲା, ତ ମୁଇଁ ବାଛି ବୁଛା କରି ସେଟା ସବୁ ବି ଧରି ନେନି। ଆଉ ତାପରେ ଆମେ ଆମର ଗାଡ଼ି ନେ ତେଲ ପକେଇ ଗନୁ ଆର୍ ବାହାରି ଆସନୁ ଆମେ ଆମର ଘର ଅଭିମୁଖେ।